ନମସ୍କାର, ଜୁହାର। ଆଶା କରୁଛେଁ ଆପଣମାନକୁ ଇ କବିତାଟା ଭଲ୍ ଲାଗ୍ବା। ଯଦି ଭଲ୍ ଲାଗ୍ବା ବେଲେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଏଣ୍ଡ ସେୟାର କରୁନ୍। ନମସ୍କାର। ଜୟ ମା ସମଲେଶ୍ୱରୀ, ଜୟ। ନମସ୍କାର, ମୁଇଁ ଭୈରବ ଭୁଏ। ଆଜ୍ ଆପଣମାନକୁ ଗୁଟେ କବିତାଟେ ଶୁନାବାର୍କେ ଯାଉଛେଁ, ଆର୍ କବିତାର ନାଁଟା ହଉଛେ ରକ୍ଷା କର୍ମା ସମଲେଇ, ରକ୍ଷା କର୍ମା ସମଲେଇ। ସାନ୍ ସୁରୁ ଟିଖେ ନି ଭାବାରି କରୋନା ମହାମାରୀ, ସାନ୍ ସୁରୁ ଟିଖେ ନି ଭାବାରି କରୋନା ମହାମାରୀ, ଯାହାକେ ଦେଖଲେ ତାହାକେ ଧରି ଜୀବନୁ ଦଉଛେ ମାରି, ଯାହାକେ ଦେଖଲେ ତାହାକେ ଧରି ଜୀବନୁ ଦଉଛେ ମାରି, ଜୀବନୁ ଦଉଛେ ମାରି, ଜୀବନୁ ଦଉଛେ ମାରି। କଲବଲ ଆଏ ସାରା ସଂସାର, ଗଲେନ ସଭେ ମା ଡରି, କଲବଲ ଆଏ ସାରା ସଂସାର, ଗଲେନ ସଭେ ମା ଡରି, ସବକର୍ ମନେ ଭୟ ପଶିଛେ ଯିମୁ କାଁ ବଲି ଗୋ ମରି, ସବକର୍ ମନେ ଭୟ ପଶିଛେ ଯିମୁ କାଁ ବଲି ଗୋ ମରି, ଯିମୁ କାଁ ବଲି ଗୋ ମରି, ଯିମୁ କାଁ ବଲି ଗୋ ମରି। ସାହା ହ ମା ସମଲେଇ ଗୋ, ଗୁହାରି କରୁଛେଁ ତତେ, ସାହା ହ ମା ସମଲେଇ ଗୋ, ଗୁହାରି କରୁଛେଁ ତତେ, ତୋର୍ ଛୁଆ ଆଜ୍ ବିପଦେ ପଡ଼ି ଆକୁଲେ ଡାକୁଛେ ତତେ, ତୋର୍ ଛୁଆ ଆଜ୍ ବିପଦେ ପଡ଼ି ଆକୁଲେ ଡାକୁଛେ ତତେ, ଆକୁଲେ ଡାକୁଛେ ତତେ, ଆକୁଲେ ଡାକୁଛେ ତତେ। ଯାହିଁ ଦେଖିଲେ ମଶାନ ପଦା କନ୍ଦା ବୁବା ଖାଲି ଶୁଭୁଛେ, ଯାହିଁ ଦେଖିଲେ ମଶାନ ପଦା କନ୍ଦା ବୁବା ଖାଲି ଶୁଭୁଛେ, ତଥାପି ଇ ମୁନୁଷ୍ ଜାତ୍ ସତର୍କ ନାଇଁ ହେଉଛେ, ତଥାପି ଇ ମୁନୁଷ୍ ଜାତ୍ ସତର୍କ ନାଇଁ ହେଉଛେ, ସତର୍କ ନାଇଁ ହେଉଛେ, ସତର୍କ ନାଇଁ ହେଉଛେ। ତୁଇ ଆଉ ମା ସାହା ଭରସା ଜଗତର୍ ଜନନୀ, ତୁଇ ଆଉ ମା ସାହା ଭରସା ଜଗତର୍ ଜନନୀ, ଇ କରୋନା ବେମାର୍ ଥି ରକ୍ଷା କର ତୋର୍ ପାଦେ କରେ ଦଇନି, ଇ କରୋନା ବେମାର୍ ଥି ରକ୍ଷା କର ତୋର୍ ପାଦେ କରେ ଦଇନି, ତୋର୍ ପାଦେ କରେ ଦଇନି, ତୋର୍ ପାଦେ କରେ ଦଇନି। ମାର୍ ଆଶୀର୍ବାଦ ଆମେ ସଚେତନ ହେଲେ ଯାକ ହୋ ଜିତମା, ମାର୍ ଆଶୀର୍ବାଦ ଆମେ ସଚେତନ ହେଲେ ଯାକ ହୋ ଜିତମା, କରୋନାକେ ପରାଜିତ କରି ଇ ପୃଥିବୀ ନୁ ହୋ ଖେଦମା, କରୋନାକେ ପରାଜିତ କରି ପୃଥିବୀ ନୁ ହୋ ଖେଦମା, କରୋନାକେ ପରାଜିତ କରି ପୃଥିବୀ ନୁ ହୋ ଖେଦମା, ପୃଥିବୀ ନୁ ହୋ ଖେଦମା, ପୃଥିବୀ ନୁ ହୋ ଖେଦମା। ଧନ୍ୟବାଦ। ଆଶା କରୁଛେଁ ଆପଣମାନକୁ ସମସ୍ତଙ୍କୁ ଏ କବିତାଟା ଭଲ୍ ଲାଗିଥିବା। ଜୟ ମା ସମଲେଶ୍ୱରୀ। ଘରେ ରହୁନ୍, ସୁସ୍ଥ ରହୁନ୍, ସବଲ ରହୁନ୍।